ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଆରୁ ଫେର୍ ସେ ଆପଣମାନଙ୍କର ଲାଗି ବଢ଼ିଆ ଖବରଟେ ଆଣିକରି ଆଇଛେ, ଯେନ୍ଟାକି ନୂଆ ଖବରଟେ ଆଣିକରି ଆଇଛେ। ଓ ଆପଣମାନେ ଯେନ୍ଟାକି ଇ ଖବର ଆପଣମାନେ ଜାନଲା ପରେ ବି ଆପଣମାନେ ବହୁତ ଖୁସିରେ ରହିବେ। ଯେନ୍ଟାକି ଆପଣମାନେ ଯଦି ଭାବୁଛନ୍ ଯେ ଜମି ପଠା ଆମେ କେନ୍ତା କରି ନିଜର ନାଁରେ ଭାଗ କରିପାରମୁ ଓ ଆମେ ଚାରି ଭାଇ ପାଞ୍ଚ ଭାଇ ଅଛୁଁ, ନିଜର ନାଁରେ ଆମେ କେନ୍ତା କରି କରିପାରମୁ, ଯେନ୍ଟାକି ସରକାର ବଡ଼ ଘୋଷଣାଟେ ଯେନ୍ଟାକି କରିଛନ୍, ଯେନ୍ଟାକି ମୋହନ ମାଝୀ ସରକାର, ଯେନ୍ଟାକି ବିଜେଡି। ଆଗରୁ ଯେନ୍ଟାକି ତିନ୍ ଚାର୍ ଇଲେକ୍ସନ ଯେନ୍ଟାକି ଭୋଗ କରିଥିଲା ବା ସେ କାର୍ଯ୍ୟ କରୁଥିଲା, ସେ କିଛି କରି ନି ପାରଲା। ଇଟା ଯେନ୍ଟାକି ବିଜେପି ସରକାର ଯେନ୍ଟାକି କରି କରି ଦେଖାମୁ ବୋଲିକରି ଯେନ୍ଟାକି ମୋହନ ଚରଣ ମାଝୀ ଯେନ୍ଟାକି କହୁଛନ୍। ଓ ଏବେ ଯେନ୍ଟାକି ସୁବିଧା ଯେନ୍ଟା ଆନିଛନ୍ ସୁରେଶ ପୂଜାରୀ, ଯେନ୍ଟାକି ଆପଣମାନେ ଚିତ୍ରରେ ଆପଣମାନେ ଦେଖିପାରୁଥିବେ। ଓ ସୁରେଶ ପୂଜାରୀ ଯେନ୍ଟା କହୁଛନ୍ ଯେ 2025 ମସିହା ଯେନ୍ଟାକି ଚାଲିଛେ, ଘରକେ ସବୁ ସ୍ଲାବ୍ ଘର କରମୁ। ଓ ଯେନ୍ଟାକି ଆପଣମାନଙ୍କର ଯଦି ନାଁରେ ଯଦି ଜମି ଅଛେ, ବାପା ଖରାପ ହେଇଯାଇଛନ୍, ଚାର୍ ପାଞ୍ଚ ଭାଇ ବି ଯଦି ଅଛନ୍ ବୋଲେ ବି ଆପଣମାନେ 3-4 ବର୍ଷ ପରେ ନିଜେ ନିଜର ନାଁରେ ଏକା ଆପଣମାନେ ଜମି ଭୋଗ ପାଇପାରବେ। 2029 ସୁଦ୍ଧା ବଦଲିବ ଓଡ଼ିଶାର। ଜମି ଜବରଦଖଲକାରୀଙ୍କ ଉପରେ କାଲ୍ପନା ନେଇଛନ୍ତି ମୋହନ ସରକାର। ଯେନ୍ଟାକି ଯଦି ଜମି ନିଜର ନାଁରେ ନାଇଁ କରିପାରବାର୍, ସେଥିର୍ଲାଗି ନେଇଛନ୍। ମୃତ୍ୟୁ ପରେ ବି ଜମି ପଟ୍ଟାର ରହିବନି ସମସ୍ୟା। ଯଦି ନିଜର ମା ବାପା ବି ଖରାପ ହେଇଛନ୍ ବୋଲେ ବି ନାଇଁ ରେ ଅସୁବିଧା। ଆଉ କୋର୍ଟ କଚେରୀକୁ ନ ଯାଇ ଘରେ ବସି ପାଇବେ ସୁବିଧା। ଆବେଦନ ନ କଲେ ବି ଆପଣଙ୍କ ନାଁରେ ହୋଇଯିବ ଜମି ପଟ୍ଟା। ଯେନ୍ଟାକି ବୁଝିପାରୁଥିବେ, ରାଜ୍ୟ ସରକାର ଆଣିଲେ ସରଳ ଉପାୟ, ଯେନ୍ଟାକି ଆପଣମାନେ ଯେନ୍ ଥମ୍ବନେଲ୍ ମାଧ୍ୟମରେ ଯେନ୍ଟା ଦେଖିପାରୁଛନ୍, ଓ ଯେନ୍ଟାକି ନ୍ୟୁଜ୍ ମାଧ୍ୟମରେ ବି ଆମେ ଯେନ୍ଟା ଜାଣୁଛୁଁ, ଓ ତା ଆପଣମାନଙ୍କୁ ବି ଯେନ୍ଟାକି କହେବାକେ ବି ଯାଉଛୁଁ, ଯେନ୍ଟାକି ସୁରେଶ ପୂଜାରୀ ନିଜେ କହୁଛନ୍ ଓ ମୋହନ ସରକାର ଯେନ୍ଟା କହୁଛନ୍ ଯେ 4 ବର୍ଷ ଭିତରେ ଯଦି ନିଜର ମା, ବାପା, ଭାଇ ଯିଏ ବି ଖରାପ ହେଇଯାଇଥିବେ, ନିଜର ବାପା ଖରାପ ହେଇଯାଇଛନ୍, ବାକି ଆପଣମାନେ ଚାରି ଭାଇ ବି ଅଛନ୍ ବୋଲେ ବି 4 ବର୍ଷ ଭିତରେ ଆପଣମାନକେ କିଛି ଅନଲାଇନ୍ କରବାକେ ନାଇଁ ପଡ଼େ, କିଛି କାଗଜ ପତର ବି କିଛି କରବାକେ ନାଇଁ ପଡ଼େ, ଅଟୋମେଟିକ୍ ଆପଣମାନଙ୍କର ନାଁକେ ପଲେଇ ଆସବା। ଓ ଯଦି ଭାବୁଛନ୍ ଯେ ବାପାର ଜମି ପୁଅ ପାଇପାରବା କି ନାଇଁ, ଆମେ କେନ୍ତାରେ ପାଇପାରମୁ ବୋଲେ, ଆପଣମାନେ ନିଜେ ତିନି ଭାଇ ଅଛନ୍, ଚାରି ଭାଇ ଅଛନ୍ ବା ଗୁଟେ ବି ଅଛନ୍, ଯାଇକରି ଆପଣମାନେ ମୃତ୍ୟୁ ଦଖଲ ଦେଇପାରବେ ଓ ମୃତ୍ୟୁ ଦଖଲ ସାହାଯ୍ୟରେ ଆପଣମାନେ ନିଜର ବାପାର ଜମି ନିଜେ ଆପଣମାନେ ପାଇପାରବେ। ଓ ଜରୁର ମୁଇଁ ଆପଣମାନକେ ବହୁତ କୋସିସ୍ କରମି, ଆଉ ଉଞ୍ଜା ଭିଡ଼ିଓ ମାଧ୍ୟମରେ ଯଦି ଭଲ୍ ଲାଗୁଛେ, ଜରୁର କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।